ହାଏ ଫ୍ରେଣ୍ଡସ୍, ଆଜି ମୋର୍ ନୂଆ ବ୍ଲଗ୍‌ର ସ୍ୱାଗତ। ଦେଖ, ଆଜି ମୁଇଁ ସୁଜି ଉପମା କରୁଛେଁ। ଏଟା ସୁଜି ଭାଜୁଛେଁ ତେଲେ। ତେଲ୍ ଟିକେ ଜହ ଦେବ ବଲେ ଭଲ୍ ଲାଗ୍ସି। ଦେଖ, ଏଟା ମୁଇଁ ଲାଲ୍ ଚାହା ପିଇମି ଏଛେନ୍କା, ସକାଲୁ ଟାଇମ୍ ଏଟା। ଚାହାରେ କେନ୍ତା ହାବା ବାହାରୁଛେ। ଦେଖ, ଏଟା ମୁଇଁ ସାମାନ୍ ପତର୍ କାଟି ଦେଇଛନ୍ ଆମର୍ ମହାରାଜ୍। ଏଟା ଟମାଟୋ, ଏଟା ନିସିଆ ପତର୍, ଏଟା ମିର୍ଚା, ଏଟା ଉଇଲ୍, ଏଟା ଚଟନି ପତର୍। ବହୁତ ଦିନ ହେଲାନ ଏଟା ବ୍ଲଗ୍ ନି ବନଉଥାଇ, ଏଟା ଆଜି ଷ୍ଟାର୍ଟ କଲି ବନାବାରଟା। କମେଣ୍ଟ କରବ, ସେୟାର କରବ, ସବସ୍କ୍ରାଇବ୍ ଗୁଟେ ଗୁଟେ କରବ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍। ଆର୍ ଏଟା ତମର୍ ଭଲ୍ ପାଇବାରେ ଆଗକେ ବଢ଼୍ସି କେନ୍ତା କରି। ଦେଖ, ଏଟା ମୁଇଁ ମିର୍ଚା ପକେଇ ଦଉଛେଁ। ବ୍ଲଗ୍ ନି ବନାବାର୍ କାରଣ କାଣା କି ଘରେ ଝାମେଲା ହଉଥିଲୁ ତ, ଦୁଇ ଲୋକର୍ ଭିତରେ, ହେଥିର୍ ବ୍ଲଗ୍‌ଟେ ବନାବାର୍ ମତେ ଝାମେଲା ଲାଗଲେ, ବ୍ଲଗ୍ ବନାବାର୍ ମତେ ପସନ୍ଦ ନାଇଁ ଲାଗେ। ଏଟା ମିସିଙ୍ଗା ପତର୍ ଦେଇଦେଲି, ଏଟା ଉଇଲ୍ ଦେଇଦେଲି। ଏଟା ଦେଖ, ଏଟା ଦେଇ ଦଉଛେଁ ଆଲୁ, ଝୁନଗା, ବିନ୍ସ, ମଟର୍, ଫୁଲକୋବି। ଦେଖ, ଏଟା ଘାଣ୍ଟି ଦଉଛେଁ ମୁଇଁ। ଆଉ ଦୁଇ ତିନିଟା ଜିନିଷ୍ ପଡ଼ବା ତ ଏଟା କାଢ଼ି ଦେଇକିନା ଥାଲି ରଖିଦେଇଛେଁ। ଦେଖ, ଟମାଟୋ ଦେଇ ଦେଇଛେଁ ମୁଇଁ। ଦାଲ୍ ଯୁଡ଼େ ଫେନ୍ ପକେଇଦେମା, ଦେଖାମି କାଏଁ ଦାଲ୍ ପକାମି। ଦେଖ, ଇ ଦାଲ୍ ଇଟା, କାଏଁ ଦାଲ୍ ଇଟା କହେବ? ଇ ଦାଲ୍ ଇଟା ପକେଇ ଦେଇଛେଁ। ଆମେ ଦାଲ୍‌ର ନାଁ ବି ନି କହୁଁ, ନାଁ ମାନେ ଯାଏସି ବେଲେ କେନ୍ତି ହେଲେ ଦାଲିର୍ ନାଁ କହେମୁ। ଦେଖ, ନୁନ ଦେମି, ନୁନ ଏଟା ଦଉଛେଁ। ଘାଣ୍ଟି। ଦେଖ, ପାଣି ଦେଇଦେମି ଇନେ। ଦେଖ, ପାଣି ଦେଇ ଦଉଛେଁ। ଢାପି ଦେମା ତାପରେ। ଦେଖ, ଇଟା ହେଇଗଲାନ, ଇଟା ଚଟନି ପତର୍ ଦେଇ ଦଉଛେଁ। ଘାଣ୍ଟି ଦଉଛେଁ ଇଟା। ଦେଖ, ସୁଜି ଫେନ୍ ଦେଇଦେଲି ଇଟା। ଦେଖ, ଇଟା ଘାଣ୍ଟି ଦଉଛେଁ ମୁଇଁ। କେନ୍ତା ହାବା ଆଉଛେ। ଦେଖ, ହେଇଗଲା, ମୁଇଁ ଇଟା କାଢ଼ି ଦଉଛେଁ। ଦେଖ, ଉପମା ହେଇଗଲା।